ହ୍ୟାଲୋ ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ରେ ସ୍ୱାଗତ। ଆଉ ଯେନ୍ମାନେ ସିଟି, ଓଟିଟି ପାସ୍ କରିଛନ୍ କିମ୍ବା ବିଏ, ବିଇଡି କରିଛନ୍, ତାଙ୍କର୍ ଲାଗି ବହୁତ ବଢ଼ିଆ ଗୋଲ୍ଡେନ୍ ଅପରଚ୍ୟୁନିଟି ହେ, ଯେନ୍ଟାକି 45,000 ଶିକ୍ଷକ ଶିକ୍ଷୟିତ୍ରୀ ନିଯୁକ୍ତ ହେବେ। ଆଉ ଏଇଟା 5092 ସ୍କୁଲରେ ହେବେ ନିୟୋଜିତ। 4 ମାସରେ ଏଇଟା ସରିବ ପ୍ରକ୍ରିୟା। ଏଇଟା ବହୁତ ଜଲ୍ଦି ଏଇଟା ଶିକ୍ଷକ ଶିକ୍ଷୟିତ୍ରୀ ନିଯୁକ୍ତି ବିଜ୍ଞପ୍ତି ଜାରି କରିବେ ଓଡ଼ିଶା ସରକାର। ଆଉ ଏଇଟା ବହୁତ ଦୀର୍ଘ 6 ବଛର ପରେ ଯେ ଏନ୍ତା ଗୋଟେ ଏତେ ବଡ଼ ସଂଖ୍ୟାରେ ଶିକ୍ଷକ ଶିକ୍ଷୟିତ୍ରୀ ନିଯୁକ୍ତି ପ୍ରକ୍ରିୟା ଆରମ୍ଭ ହେବା। ତ ସେଥିଲାଗି ଦେଖୁନ୍, ଆପଣମାନଙ୍କ ସମସ୍ତଙ୍କୁ ମୁଇଁ ଗୋଟେ କଥା କହେମି ଯେ ଯେନ୍ଟାକି ରେସିଡେନ୍ସ କାଷ୍ଟ, ତାର୍ ସାଙ୍ଗେ ଯେନ୍ ଡକୁମେଣ୍ଟସ୍ ମାନେ ଲାଗ୍ସି, ବହୁତ ଜଲ୍ଦି ହିଁ ରେଡ଼ି କରୁନ୍। ଆଉ ଦେଖୁନ୍, ଯେନ୍ତାକି ଆପଣ ଯେତେବେଲେ ଆପ୍ଲାଏ କରବେ, ଆପଣଙ୍କର କୌଣସି ଡକୁମେଣ୍ଟସ୍ ଆଡ଼ୁ କୌଣସି ଆପଣ ନାଇଁ କଟବାର କଥା। ତାର୍ ସାଙ୍ଗେ ଦେଖୁନ୍, ଏଥିରେ ପ୍ରକ୍ରିୟାଟା କେନ୍ତି ହେସି ଆମେ ସମସ୍ତେ ଜାଣିଛୁଁ ଯେ ଦେଖୁନ୍, ବର୍ତ୍ତମାନ ତ ଜାଣିଛନ୍ ଆପଣ, ଯେକୌଣସି ଡିଷ୍ଟ୍ରିକ୍ଟ ବି ହଉ, ପହଲା ଦେଖୁନ୍, ମୋର୍ ଗୋଟେ କେତେଟା ଭୁଲ ମୁଇଁ କହିଦଉଛେ। ଯେତେବେଲେ ବରଗଡ଼ରେ ବାହାରଲା ପୋଷ୍ଟିଂ, ସେତ୍କି ବେଲେ କମ୍ ପୋଷ୍ଟ ବାହାରିଥିଲା, ମୁଇଁ ପକେଇ ଦେଇଥିଲି। ଦେଖୁନ୍, କେନ୍ତେ ଆକ୍ଚୁଆଲି ପକାବାର କଥା ମୁଇଁ ଯାହା ଭାବୁଛେ, ପହଲା ଆପଣ ଯେତେ ଦିନ ତାର୍ ଟାଇମ୍ ଦେଇଥିବା, ସେ ଭିତରୁ ହଠାତ୍ ଆପଣ ନାଇଁ ପକାବାର କଥା। ତାର୍ ସାଙ୍ଗେ କିଛି ଦିନ ପରେ, ମାନେ ଯଦି 30 ଦିନ ମନେକର ଅଛେ, ଆପଣ 15ରୁ 17 ଦିନ ପରେ ଥରେ ଯାଇକରି ଯେନୁ ପକାବାର୍ ଲାଗି ଚାହୁଁଛନ୍, ପହଲା ସେନୁ ପଚରାବାର କଥା କେତେ ଗଲାନ। ସେନୁ ଯେନ୍ ଇଣ୍ଡେକ୍ସ ଇଣ୍ଟିମେସନ୍ ଲେଟର୍ ଦେସନ୍, ସେନୁ ଜନା ପଡ଼ିଯାସି ଯେ କେତେଟା ଫର୍ମ ପଡ଼ି ସାରିଲାନ। କାଣା ହଉଛେ, ବର୍ତ୍ତମାନ ଇହାଦେ ବହୁତ କମ୍ପିଟିସନ୍ ଚାଲୁଛେ, ଆପଣମାନେ ସମସ୍ତେ ଜାନିଛନ୍। ଆଉ ଆପଣ ଯେକୌଣସି ଡିଷ୍ଟ୍ରିକ୍ଟରେ ବି ଆପ୍ଲାଏ କରିପାରିବେ। କାରଣ ଦେଖୁନ୍, ଆମେ ଏଫିଡେଭିଟ୍ କରା ପଡ଼୍ସି। ଆପଣ ଏଫିଡେଭିଟ୍ କରବେ ଯେ ମୁଇଁ ଏଇ ଡିଷ୍ଟ୍ରିକ୍ଟରେ ହିଁ ଆପ୍ଲାଏ କରିଛେ ବୋଲି। ଆପଣଙ୍କର ରେସିଡେନ୍ସ ଡିଷ୍ଟ୍ରିକ୍ଟର ହେନ୍ତା ହେଲେ ଆକ୍ଚୁଆଲି ଏନ୍ତା କିଛି ନୁହେଁ ସେ। ଆପଣ ଯଦି ଗଜପତିର, ଆପଣ ନୂଆପଡ଼ାକେ ଯାଇକରି ବି ପକେଇ ପାରବେ। ଆପଣ ଯଦି ସୋନପୁରର, ବଲାଙ୍ଗୀରକେ ଯାଇକରି ବି ପକେଇ ପାରବେ। ହେନ୍ତା କିଛି, ଇହାଦେ ବର୍ତ୍ତମାନ ସବୁ ଚେଞ୍ଜ ଚାଞ୍ଜ ହେଲାନ। ଆପଣ ଯେନୁ ହେଲେ ବି, ଯେନୁ ଚାହିଁଲେ ଆପଣ ଆପ୍ଲାଏ କରିପାରବେ। ଆଉ ଇହାଦେ ତ ସବୁ ସିଲେକ୍ସନ୍ ପ୍ରକ୍ରିୟା ବହୁତ ଡିଫରେନ୍ସ ହେଇଗଲାନ। ଆପଣଙ୍କର matric, +2, CT, OTET plus BA, BEd ସବୁ ଦେଖାଯାଏସି। ଆଉ ପହଲା ତ ଆପଣ କାଣା କରବେ, ଅନଲାଇନ୍ ଯଦି, ଏବେ ତ ବହୁତ ଅନଲାଇନ୍ ଆଉ ଅଫଲାଇନ୍ ଦୁଇଟା ଯୁଡ଼େ ହେବା ବୋଲି ଲାଗୁଛେ। ମୋର୍ ହିସାବେ ଆପଣ ଯଦି ଅଫଲାଇନ୍ ପକେଇ ପାରୁଛନ୍, ବହୁତ ଭଲ୍। କାରଣ ଅନଲାଇନ୍ଟା ଆପଣଙ୍କୁ କିଛି ଗୋଟେ, ଅନଲାଇନ୍ ମତେ ହେତେ ସାଟିସ୍ଫାଏ ନାଇଁ ଲାଗେ। ଆପଣ ଅଫଲାଇନ୍ ପକବାରଟା ମତେ ବହୁତ ଭଲ୍ ବାଲା ବି ଲାଗ୍ସି ଯେ ତାମାନେ ଆମର ଶିକ୍ଷକ ନିଯୁକ୍ତି ପ୍ରକ୍ରିୟାରେ। ତ ଆପଣ ଦେଖୁନ୍, ଯେତେବେଲେ ଆପ୍ଲାଏ କରବେ, ଆପ୍ଲାଏ କରି ସାରିଲା ପରେ ତାପରେ କ୍ଲୋଜିଂ ଡେଟ୍ ତ ଆସବା। କ୍ଲୋଜିଂ ଡେଟ୍ ପରେ ସେମାନେ କେତେଟା ଫର୍ମ ପଡ଼ଲା ଯେ ସେମାନେ ଗୋଟେ ବିଜ୍ଞପ୍ତି ଜାରି କରବେ, ଏତ୍କିଟା ଆବେଦନକାରୀ ଆମର ଡିଷ୍ଟ୍ରିକ୍ଟରେ ଆପ୍ଲାଏ କରିଛନ୍ ବୋଲି ଗୋଟେ ଲିଷ୍ଟ ବାହାରବା। ତାପରେ ଆପଣ ଯାଇକରି ଚେକ୍ କରବେ, ଆପଣ ଯେନ୍ ଆପ୍ଲାଏ କରିଛନ୍ ସେଠି ଲିଷ୍ଟରେ ଅଛି କି ନି। ତାପରେ ଏନ୍ତି ଧୀରେ ଧୀରେ ଆଗକେ ପ୍ରୋସେସିଂ ହେସି ଆଉ ଫାଇନାଲ୍ ଲିଷ୍ଟ ଲାଷ୍ଟକେ ବାହାରବା। ଲିଷ୍ଟ ବାହାରି ସାରିଲା ପରେ ଆପଣଙ୍କର ଡକୁମେଣ୍ଟସ୍ ଭେରିଫିକେସନ୍ ହେବା। ଯେନ୍ ଯେନ୍ଟା ଦେଇକରି ଆପଣ ଆପ୍ଲାଏ କରିଥିବେ, ତାର ଅରିଜିନାଲ୍ ଧରିକରି ଯିବେ ଆଉ ସେତିକେ ତାକେ ଭେରିଫାଏ କରବେ। ଭେରିଫାଏ କରି ସାରିଲା ପରେ ପ୍ଲେସମେଣ୍ଟ ଚଏସ୍ ଲାଗି ଆପଣଙ୍କୁ ଡାକବେ, ଯେନ୍ଟାକି ମୋର୍ ବେଲେ ତ ତିନିଟା ଅପସନ୍ ଦଉଥିଲେ ଆପଣଙ୍କୁ, ଯେକୌଣସି ତିନିଟା ଜାଗା ଆପଣ ନିୟରେଷ୍ଟ ଦେବେ ନା, ଯେନୁ ଆପଣ ଆପ୍ଲାଏ କରୁଛନ୍, ନିଶ୍ଚୟ ଚାହିଁବେ ଆପଣଙ୍କର ଘରଠାରୁ ଯେନ୍ତା ନିୟର ହେବା, ସେନ୍ତା ହିଁ ତ ତିନିଟା ଚଏସ୍, ତିନିଟା ଅପସନ୍ ଦେବେ। ତାପରେ ଦେଇ ସାରିଲା ପରେ ସେଟା ସେମାନେ ହିଁ ତାକେ ଫିକ୍ସ କରବେ, କାହାକେ କେନୁ ଦେବେ ଯେ। ଇଟା ହଉଛେ ତାର ପ୍ରକ୍ରିୟା ଏ। ଦେଖୁନ୍, ରେସିଡେଣ୍ଟ କାଷ୍ଟ ଲାଗି ଲ୍ୟାପଟପ୍ରେ ବି ଆପ୍ଲାଏ କରି ହଉଛେ ଆପଣମାନଙ୍କୁ। ଏଟା ଗୋଟେ ବହୁତ ବଢ଼ିଆ ନୂଆ ଭିଡ଼ିଓଟେ ବନାମି, କେନ୍ତେ ଆପଣଙ୍କ ଲ୍ୟାପଟପ୍ କିମ୍ବା ଡେସ୍କଟପ୍ରେ କେନ୍ତେ ରେସିଡେଣ୍ଟ କାଷ୍ଟ ଆପ୍ଲାଏ କରବେ। ଆର୍ ତାହାକେ ଆପଣ ଯେନ୍ ତାର ଷ୍ଟାଟସ୍ ବି ଜାନିପାରବେ, ଆପଣଙ୍କର ଯେନ୍ ଆପ୍ଲାଏ କରିଛନ୍ ସେଟା କେତେ କେତେ ଦୂର ଗଲା, ଆଉ କେଭେ ଆପଣ ସେଟା ଇସ୍ୟୁ ହେଇକରି ଆସବା, ସେଟା ବି ଜାନିପାରବେ। ଆପଣମାନେ ମୋର ୟୁଟ୍ୟୁବ୍ ଚ୍ୟାନେଲ୍ ଗ୍ଲୋବାଲ୍ 77 ଟିଭିକେ ସବସ୍କ୍ରାଇବ୍ କରୁନ୍, ଆଉ ଏଟାକେ ସେୟାର ବି କରୁନ୍। ସମସ୍ତେ ଦେଖୁନ୍, ମୁଇଁ ଚାହେଁସି କି ଆମେ ସମସ୍ତେ ପାଠ ପଢ଼ିଛୁଁ, ବହୁତ ପରିଶ୍ରମ କରିଛୁଁ, ଏଟା ସମସ୍ତେ ଜାନିଛନ୍। ଯେ ପଢ଼ସି ହେନ୍ତେ ନାଇଁ ପଢ଼େ, ପରିଶ୍ରମ ଲାଗୁଛେ, ବହୁତ ପରିଶ୍ରମ ହେ। କାରଣ ଆମର 14-15 ବଛର ତପସ୍ୟା ବୋଇଲେ ଚଲେ। ଆଉ ସେଥିରେ ଆମର୍ ପାଠ୍ ପଢ଼ଲାଟାକେ ଯେତେବେଲେ ଆମେ ବ୍ୟବହାରରେ, ଆମର୍ ଜୀବନରେ ବ୍ୟବହାର କରିପାରସୁଁ, ସେତେବେଲେ ଆମକୁ ବହୁତ ଆତ୍ମସନ୍ତୋଷଟା ମିଲସି। ବର୍ତ୍ତମାନର ତ ପାଠ୍ ପଢ଼ଲେ ଯଦି ଭଲ୍ ଚାକିରିଟେ ପାଇପାରଲା, ଖୁସି ଲାଗ୍ସି। କାରଣ ପରିବାର ପ୍ରତିପୋଷଣ କରବାର୍ ସେଟା ଗୋଟେ ସିଷ୍ଟମ୍ ଏ, ଗୋଟେ ଆମର୍ ତାମାନେ ଯେନ୍ ଗୋଟେ ବୃତ୍ତି ବେଲେ ସେଟା ଗୋଟେ ବୃତ୍ତି ଏ। ଆପଣ ପାଠ ପଢ଼ିଛନ୍ ଏତେ ପରିଶ୍ରମ କରି କରି, ବହୁତ କଷ୍ଟ, ଯେନ୍ ମାନେ ବହୁତ ଆମେ ମାନେ, ମୁଇଁ ବି ତ ଗୁଟେ ଛୋଟ ପରିବାରରୁ ଆସିଛେଁ, ପଢ଼ବାର୍ ଲାଗି ଯେନ୍ ଖର୍ଚ୍ଚାଟା ବହୁତ କଡ଼ା ହିସାବେ ତାମାନେ ଆଡ଼ଜଷ୍ଟ କରା ପଡ଼୍ସି। ବହୁତ ପରିଶ୍ରମ, ମା ବାପାଙ୍କର ପରିଶ୍ରମ କହେଲେ ନାଇଁ ସରେ, ଧାର୍ ବେଡ଼ ଆନିକରି ପଢ଼ସୁଁ, ଏନ୍ତା ସିଚୁଏସନ୍ ବି ଆଏସି। ତ ଆପଣ ଯଦି ଯେନ୍ ପାଠ ପଢ଼ିଛନ୍, ସେତିକି ଯେତେବେଲେ ଆପଣଙ୍କର ଗୁଟେ ଯେକୌଣସି ଜବ୍ରେ ଆପଣ ଯେତେବେଲେ ଲାଗସନ୍, ତାପରେ ଯାଇକି ଆପଣଙ୍କୁ ଖୁସି ଲାଗ୍ସି। ଆଉ ଏଇଟା ସତ୍ ଏ, କାରଣ ଏତେ ଦୁଃଖ ଯେନ୍ କରିଥିସୁଁ, ତାର୍ ଫଳ ମିଲଲେ ଯାଇକି ହିଁ ଆମକୁ ଆତ୍ମସନ୍ତୋଷ ମିଲସି। ତ ସେଥିର୍ଲାଗି କିଛି ଆପଣ ଇହାଦେ ଆଉ ହେନ୍ତା ହରବରାବାର୍ ନାଇଁନ। ବହୁତ ବଢ଼ିଆ ସମୟ ଏଇଠି ଆସିଛେ। ଆପଣମାନେ ସମସ୍ତେ ରେଡ଼ି କରୁନ୍ ନିଜର ଡକୁମେଣ୍ଟସ୍ ପତର୍। ଆର୍ ଆଉ ସମସ୍ତଙ୍କୁ ମୁଇଁ ବହୁତ ବଧାଇ ଦଉଛେଁ କି ଆପଣମାନେ ଏତେ ପରିଶ୍ରମ କରି ପଢ଼ିଛନ୍, କେନ୍ଥି ଯେକୌଣସି ଲାଇନ୍ରେ ବି ଲାଗୁନ୍। ଆଉ ମୁଇଁ ଚାହିଁମି କି ଯେନ୍ମାନେ ଆମର ଏଜୁକେସନ୍ ଲାଇନ୍କେ ଆସ୍ବାର୍ ଲାଗି ଚାହୁଁଛନ୍, ତାଙ୍କୁ ବହୁତ ସ୍ୱାଗତ କରୁଛେଁ। ଆପ୍ଲାଏ କରୁନ୍, ଭଲ୍ ଭାବେ ତାକୁ ଆପଣମାନଙ୍କ ଡକୁମେଣ୍ଟସ୍କେ ଚେକ୍ କରୁନ୍, ଆଉ ଚେକ୍ କରିକି ତାପରେ ଆପ୍ଲାଏ କରିବେ। ଧନ୍ୟବାଦ। ମୋର୍ ୟୁଟ୍ୟୁବ୍କେ ଆପଣମାନେ ଏତେ ସମୟ ତକ୍ ଦେଖିଲେ, ମୁଇଁ ଆଶା କରୁଛେଁ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ, ସେୟାର କରବେ। ଆଗରୁ ମୁଇଁ, ମୋର୍ ଏଇ ଚ୍ୟାନେଲ୍ ଆଗରୁ ଥିଲା, କାଣା ହେଇଥିଲା କି ଥରେ ଏବେ ଗୋଟେ ସେଟିଂ ପ୍ରୋବ୍ଲେମ୍ ଲାଗି ମୁଇଁ ଯେତେବେଲେ ଅପଡ଼େଟ୍ କରିଥିଲି, ମୋର୍ ଚ୍ୟାନେଲ୍ର ଯେତେ ସବସ୍କ୍ରାଇବର୍ ଥିଲେ ସବୁ କଟିଗଲା, ଲାଇକ୍ ସେୟାର ସବୁ ବି କଟିଗଲା। ମୁଇଁ ଚାହୁଁଛେଁ ଯେନ୍ମାନେ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଥିଲେ, ଦେଖିଦଉନ୍, ଚେକ୍ କରିଦଉନ୍, ଅନସବସ୍କ୍ରାଇବ୍ ହେଇଯାଇଥିବା, କାରଣ ମୋର୍ ଯେନ୍ ଚ୍ୟାନେଲ୍ କଟିଗଲା ସେଥିର୍ଲାଗି ବୋଲି ଅସୁବିଧାଟା ହେଇଛେ। ଆଉ ସବସ୍କ୍ରାଇବ୍ କରୁନ୍, ଆଉ ଆଗକେ ମତେ ଯେନ୍ତି ମୁଇଁ ଆର୍ ବଢ଼ିଆ ବଢ଼ିଆ ଭିଡ଼ିଓ ବନାମି, ସେନ୍ତା ଆପଣମାନେ ମତେ ହେନ୍ତା ସପୋର୍ଟ କରୁନ୍। ଧନ୍ୟବାଦ।